ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲରେ ଥିବେ। ତ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଶ୍ରଦ୍ଧା ଆଣ୍ଡ ଆରାଧ୍ୟା ସମ୍ବଲପୁରୀ ବ୍ଲଗ୍‌ରେ। ତ ଆଜ୍ ହେଇଗଲା ଶନିବାର। ତ ଏଇଟା ଶନିବାର ଦିନର୍ ସକାଲର୍ ଭିଡ଼ିଓ ଏ। ତ ଏଇଟା ଟାଇମ୍ ହଉଛେ 9 କି 9:30 ବଜୁଥିବା ହେନ୍ତା। ତ ଏଇଟା ନାସ୍ତା ପତର୍ ଆନିଥିଲେ ଘିନିକିରି, ତ ଖାଉଛନ୍ ନିନି ଆଉ ନିନିର୍ ବାପା। ଏଇଟା ଛୋଟୁ ଖାଉଛେ ଏଇଟା, ଆଉ ବଡ଼ ନିନି ତ ଗାଧି ଯାଇଛେ, ସେ ଗାଧି ଗୁଧା କରି ନାସ୍ତା କରସି। ତ ଏଇଟା ଆନିଥିଲେ ଇଟିଲି ଆଉ ଦୋସା, ତ ଏଇଟା ବାହାର କରିକିରି ଖାଉଛନ୍। ଆଉ ମୁଇଁ ଇଟା ରନ୍ଧାବଢ଼ା ମୁଇଁ ଷ୍ଟାର୍ଟ କରିଦେଇଛେଁ। ନାସ୍ତା ପତର୍ ସରି ଯାଇଥିଲାନ, ଗଧାବଢ଼ା ବି ସବୁ ସରି ଯାଇଥିଲାନ। ଆଉ ଇଟା ମୁଇଁ ରନ୍ଧାବଢ଼ା ଷ୍ଟାର୍ଟ କରିଦେଲିନ। ଟାଇମ୍ ହେଇଯାଉଛେ ଇଟା 11:30, 11:30 ବଜୁଛେ ଇଟା। ତ ଭାତ୍ ଦାଇଲ୍ ହେଇଯାଇଥିଲା, ଆଉ ଇଟା ମୁଇଁ ରାନ୍ଧୁଛେଁ ଉଇଲ୍ ଶାଗ୍। ବଜାରୁ ଘିନିକିରି ଆନିଥିଲେ ଉଇଲ୍ ଶାଗ୍, ତ ମୁଇଁ ଇଟା ଉଇଲ୍ ଶାଗ୍‌କେ କାଟି ବାଛି ପକେଇଥିଲିନ, ଆଉ ଏଥି ବାଇଗନ୍ ଖଣେ ଲଗେଇ ଦେଇଛେଁ। ଆଉ ଇଟା ମୁଇଁ ସୁର୍ଷୋ ଯୁଡ଼େ ଦେଇ ଦେଇଥିଲି, ଲେସୁନ୍ ଲୁସୁନ୍ ଆନି ଦେଇ ମୁଇଁ କଞ୍ଚା ମିର୍ଚା ଯୁଡ଼େ ଦେଇ ଦେଇଥିଲି। ଆଉ ତାପରେ ଇଟା ଶାଗ୍‌କେ ଧୁଇକିରି ଲଗେଇ ଦେଇଥିଲି। ଆଉ ଶାଗ୍‌ଟା ଟିକେ ବହୁତ ପୁରା ପାଇନ୍ଚିଆ ପାଇନ୍ଚିଆ, ମତଲବ୍ କାଣା କି ପାଏନ୍ ପାଏନ୍ ହେଇଥିଲା, କାଏଁଯେ କି ବର୍ଷା ହେଇଥିଲା, ତ ପାଏନ୍ ପାଏନ୍ ହେଇଥିଲା ଖୁବଟେ, ପାଏନ୍ ବି ବାହାରଲା କେତେ କେତେ। ତ ଇଟା ଶାଗ୍‌କେ ଲଗେଇକିରି ମୁଇଁ ଛୋଟ୍ ଛୋଟ୍ ପାତଲଘଟା ଯୁଡ଼େ ଦେଇ ଦେଇଛେଁ ଏଥିକେ। ଆଉ ଏଥି ନୁନ୍ ଟିକେ ଦେଇଦେଲି ଏଥି, ସ୍ୱାଦ୍ ଅନୁସାରେ ଯେତ୍କି ଲାଗ୍ବା କୁହୁଁନ। ଆଉ ଭଲ୍ କରି ଟିକେ ଘାଣ୍ଟି ଘୁଣ୍ଟା ଦେମି, ଆଉ ଟିକେ ଢାପେନି, କାଏଁଯେ କି ଇଥିନ ପାଏନ୍ ବାହାରୁଛେ କେତନି କେତେ, ଢାପି ଦେଲେ ତ ଆଉ କେତନି କେତେ ପାଏନ୍ ହେଇଯିବା, ଅଟେନି ଜଲ୍ଦି। ତ ବିନା ଢାପିକିରି ମୁଇଁ ଇଟା ବସେଇ ଦେଇଛେଁ ଶାଗ୍‌କେ। ଆଉ ଇଆଡ଼େ ମୁଇଁ କାଟୁଛେଁ ସେମି, ସେମି ବାହାର୍ କରୁଛେଁ, କାଟ୍ମି ସେମିକେ। ତ ବଡ଼େ ବଡ଼େ ସେମି ଥିଲା, ପୁରା ଲମା ଲମାଟା, ଆଉ ଏଥି ମଞ୍ଜି ଥିଲା ବହୁତଟେ, ବଡ଼୍ ବଡ଼୍ ମଞ୍ଜି ଥିଲା ଏଥି। ତ ସେମିକେ ମୁଇଁ ଇଟା ଭଲ୍ କରି ଫାଲ୍ ଫାଲ୍ କରିକିରି ଇଟା କାଟିଦେବି। ଆଉ ସେମିଥି ମୁଇଁ ବାଇଗନ୍ ଲଗାମି ଆଉ ଆଲୁ ବାଇଗନ୍ ଦେଇକିରି ମୁଇଁ ତରକାରୀ ଲେଖେ କରିବି ଟିକେ। ତ ଟିକେ ମୁଇଁ କାଟି କୁଟା ଦେସି, ଆଉ ହେତ୍କେ ଫେର୍ ରାନ୍ଧମା ସେମି ତୁନ୍। ଆଉ ଶନିବାର ଆଏଜ୍, ହେଲେ ପାଏନ୍ ଟିକେ ଟିକେ ପୁଟୁର୍ ପୁଟୁର୍ କରୁଛେ, ବାକି ବେଶୀ ନି ବର୍ଷବାର୍। ଆଉ ଅନ୍ଧାର୍ କରୁଛେ, ବାଦଲ୍ କରିଦେଇଛେ ପୁରା କହୁଁତ ନ। ଆଉ ଟିକେ ମୁଇଁ ସେମିକେ କାଟି କୁଟା ଦେସି, ଆଉ ହେତ୍କେ ଫେର୍ କାଣା କାଣା ରାନ୍ଧମି ଯେ ଦେଖାବି ଆପଣମାନକେ। ତ ଇଟା ମୁଇଁ ଆଲୁକେ ଆଉ ସେମିକେ କାଟି କୁଟା ସାରିଦେଲି ଇଟା। ଆଉ ଦେଖୁନ୍ କେଡ଼େ କେଡ଼େ ମଞ୍ଜି ଅଛେ ଯେ ଏଥିକେ। ଆଉ ଲମା ଲମା କରି କାଟିଛେଁ, କାଏଁଯେ କି ସିଝବା ବେଲେ ଏଥିକେ ହେଇଯିବା କହିକିରି, ବିଲି ଯିବା କହିକିରି। ଆଉ ଇଟା ଭାଜି ଶାଗ୍ ବି ଘିନିକିରି ଆନିଥିଲେ, ତ ମୁଇଁ ଭାଜି ଶାଗ୍ କେ ନି ରାନ୍ଧେ ଆଜକା କହିଲି, କାଏଲ୍କେ ରାନ୍ଧବି ବୋଲିକିରି ଇଟା ମୁଇଁ ଭରି ଦଉଛେଁ ଜରିଥି ଆଉ ଫ୍ରିଜ୍ ଥି ରଖିଦେବି ଟିକେ। ଆଉ ଶାଗ୍‌କେ ଘାଣ୍ଟି ଦେସି। ଦେଖୁନ୍ କେତେ ପାଏନ୍ ବାହାରିଛେ ଶାଗ୍ ଥିକେ। ଏତ୍କି ପାଏନ୍ ବାହାରିକିରି ଅଣ୍ଟିକିରି ଫେର୍ ଇଟା ବାହାରିଛେ, ଏତ୍କି ଟିକେ ମେତାର୍ ଅଛେ କହୁଁତ ନ। ଆଉ ଏଟିକେ ମୁଇଁ ଭଲ୍ କରି ବିଲେଇ ଦେମି ପାତଲଘଟାକେ, ସିଝିଗଲାନ। ଆଉ ବିଲେଇ ଦେବି ଆଉ ପାଏନ୍ଟା ଅଣ୍ଟି ଯିବା ବେଲେ ହେତ୍କେ ମୁଇଁ ଶାଗ୍‌କେ ଉତରେଇ ଦେବି। ଆଉ ଉଇଲ୍ ଶାଗ୍ ଏ, ଆଉ ବିନା ବରି ଥି ରାନ୍ଧଲେ ବି ଉଇଲ୍ ଶାଗ୍ ଭଲ୍ ଲାଗ୍ସି, ଆଉ ବରି ଦେଲେ ବି ଭଲ୍ ଲାଗ୍ସି, ଲେକିନ୍ ବରି ମୋର୍ ପାଖେ ଥାଇନି, ତ ମୁଇଁ ବରି ବୁରା ଦେଇନି କିଛି ଏଥିକେ। ଆଉ ତାପରେ ଶାଗ୍ ହେଇଥିଲାନ ମୋର୍, ଆଉ ଏଇଟା ମୁଇଁ ପାଏନ୍ ଟିକେ ବସେଇ ଦେଇଥିଲି କରେଇ ଟିକେ, ପାଏନ୍ଟା ବି ଟିକେ ତପି ଯାଇଥିଲାନ। ଆଉ ଏଇଟା ମୁଇଁ ସେମିକେ ଏଥିକେ ଦେଇ ଦଉଛେଁ, ଟିକେ ମୁଇଁ ତାର୍ ସିଝେଇ ଦେମି ସେମି। ସେମି ଟିକେ ବଡ଼୍ ବଡ଼୍ ସେମି ଏ, ବେଲେ ନି ସିଝାଲେ ଭଲ୍ ନି ଲାଗେ ବୋଲିକିରି ମୁଇଁ ଏଇଟା ଟିକେ ସିଝେଇ ଦଉଛେଁ। ଆଉ ବାକି ହେନ୍ତେ ସନ୍ଥଲିକିରି ରାନ୍ଧଲେ ବି ଭଲ୍ ଲାଗ୍ସି, ସିଝି ଯିସି ଛୋଟ୍ ଛୋଟ୍ଟା ଥିଲେ। ତ ଇଟା ଥିଲା ବଡ଼୍ ବଡ଼୍ ସେମି, ତ ମୁଇଁ ଟିକେ ଇଟା ସିଝେଇ ଦଉଛେଁ। ଆଉ ସେମିକେ ମୁଇଁ ଦେଇଦେଲି ଏଥିକେ, ଆଉ ଟିକେ ମୁଇଁ ଢାପିଦେବି, ନୁନ୍ ନୁନା କିଛି ନି ଦିଏଁ ଏଥି, ହେନ୍ତେ ଇନ ଟିକେ ଢାପିଦେବି, ସିଝିଯିବା ହେତି। ଆଉ ଇଆଡ଼େ ମୁଇଁ ମସଲା ରେଡ଼ି କରୁଛେଁ। ମସଲାରେ ମୁଇଁ ସେମିଥି ଯେନ୍ ଦେମି ମସଲା, ତ ମୁଇଁ ଏଥିକେ ଲେସୁନ୍ ଦେଇଦେମି ଦୁଇ ଚାର୍ କଲି, ଆଉ ଧନିଆ ପତର୍ ଦେଇଦେମି, ଆଉ ସୁର୍ଷୋ ଟିକେ ମେତାର୍ ଦେମି, ଆଉ ଜିରା ବି ଟିକେ ମେତାର୍ ଦେଇଦେବି। ତ ଏଇଟା ମୁଇଁ ଚତରଉଛେଁ ଲେସୁନ୍, ଅଦା ଉଦି ନି ଦିଏଁ, ଅଦା ଦେଲେ ଭଲ୍ ନି ଲାଗେ। ଆଉ ପିଆଜ୍ ବି ମୁଇଁ ନି ବାଟେ, କାଏଁଯେ କି ପିଆଜ୍ ମୁଇଁ ଭାଜିକିରି ଦେବି ଏଥିକେ। ତ ହେନ୍ତେ ମୁଇଁ ଆଉ ସେମି ଟିକେ ଧନିଆ ପତର୍ ଟିକେ ବାଟିକିରି ଲଗାଲେ ଭଲ୍ ଲାଗ୍ସି, ଧନିଆ ପତର୍ ଯଦି ତାର୍ ସେଣ୍ଟ ଆସୁଥିବା ବେଲେ। ତ ଦେଖୁନ୍, ମୁଇଁ ଧନିଆ ପତର୍ ଦେଇ ଦେଇଛେଁ, ସୁର୍ଷୋ ଟିକେ ଦେଇ ଦେଇଛେଁ, ଜିରା ଦେଇ ଦେଇଛେଁ ଆଉ ଲେସୁନ୍ ଦେଇ ଦେଇଛେଁ ଏଥିକେ। ମିର୍ଚା ମୁର୍ଚି ବି ମୁଇଁ ନି ବାଟେ, ଗୁଣ୍ଡ ମିର୍ଚା ଦେବି ଏଥି ମୁଇଁ। ତ ଏଇଟିକେ ମୁଇଁ ପିସେଇ ଦେସି। ଆଉ ପିସି ପୁସା କରି ଇଟା ରେଡ଼ି କରିଦେଲିନ ମସଲା। ସେମି ବି ସିଝି ଯାଇଥିଲାନ। ଦେଖୁନ୍, ଆଲୁ ବି ସିଝି ଯାଇଛେ। ଆଉ ତାପରେ ମୁଇଁ ଟିକେ ଭାଜିଦେମି ମସଲା ଦେଇକିରି। ପହେଲା ତ ଟିକେ ବାହାର୍ କରିଦେସି ଗୁଟେ ଥାଲି ଟିକେ, ଆଉ ବାହାର୍ କରିଦେବି ଥାଲିଥି, ଆଉ ମୁଇଁ ଟିକେ ତରକାରୀ କରବି। ତ ଥାଲିଥି ବାହାର୍ କରିଦେଇଛେଁ ମୁଇଁ। ଇଟା କଢ଼େଇ ବସେଇ ଦେଇଛେଁ, କଢ଼େଇରେ ଦେଇଦେଲି ମୁଇଁ ତେଲ୍, ଆଉ ତେଲ୍ ଦେଇଦେଲି। ତାପରେ ଦେମି ଏଥିକି ମୁଇଁ ପିଆଜ୍। ପିଆଜ୍ ମୁଇଁ ଏଥିକି ଗୁଟେ କାଟିକିରି ଲଗେଇଦେବି। ଆଉ ମୁଇଁ ବାଟିନି ପିଆଜ୍, ଆଉ ସେମିତି ବାଟ୍ଲେ ତ ଭଲ୍ ନି ଲାଗେ, ତ ହେଥିଲାଗି ମୁଇଁ ପିଆଜ୍କେ ମୁଇଁ ଏଥିକେ କାଟିକିରି ଲଗାବି। ତ ପିଆଜ୍କେ ମୁଇଁ କାଟିକିରି ଲଗେଇ ଦେଇଥିଲି, ଆଉ ତାପରେ ମୁଇଁ ଏଥି ବେସାର୍ ବି ଦେଇ ଦେଇଥିଲି, ଆଉ ପାତଲ୍ଘଣ୍ଟା ଗୁଟେ କାଟିକିରି ଦେଇ ଦେଇଛେଁ, ଆଉ ତାପରେ ଏଥି ମୁଇଁ ହଲ୍ଦି ଟିକେ ଦେଇ ଦେଇଛେଁ, ଆଉ ଭଲ୍ କରି ଟିକେ ଘାଣ୍ଟି ଦେମି, ଆଉ ଟିକେ ଇଟା ଭାଜ୍ବାର୍କେ ଦେବି ମୁଇଁ। ତ ପାତଲ୍ଘଣ୍ଟା ସିଝବା କହିକିରି ମୁଇଁ ଇଟା ନୁନ୍ ବି ଦେଇ ଦେଇଛେଁ। ଆଉ ନୁନ୍ ମୁଇଁ ସେମିତି ବି ଲାଗ୍ବା ଆଉ ପାତଲ୍ଘଣ୍ଟା ବି ଲାଗ୍ବା, ହେନ୍ତା ମୁଇଁ ଦେଇଛେଁ, ଆଗରୁ ନୁନ୍ ନି ଦେଇ। ତ ନୁନ୍ ଦେଇଦେଲି, ଆଉ ଟିକେ ମୁଇଁ ଭଲ୍ କରି ଘାଣ୍ଟି ଦେବି। ଆଉ ଟିକେ ତଲି ଲାଗି ଯାଉଥିଲା ବେଲେ ମୁଇଁ ଟିକେ ତାର୍ ପାଏନ୍ ଦେଇ ଦେଇଛେଁ ଟିକେ ଇଥି। ଆଉ ଟିକେ ଭାଜ୍ବି। କାଁ ହେଲା ଯେ କି ବେସାର୍ ଯଦି ହେଇଥିତା ସୋଜ୍ ଛୁଛା, ମତଲବ୍ ସୋଜ୍ ସୁର୍ସୋ ହେଇଥିତା ବେଲେ ମୁଇଁ ନି ଭାଜିଥିତି ବେଶୀ। ତ ଇଟା ଜିରା ଟିକେ ଦେଇଛେଁ ମୁଇଁ ଏଥିକେ, ତ ଭାଜ୍ବାର୍ ଲାଗି ପଡ଼୍ବା ଏଥି। ତ ଟିକେ ମୁଇଁ ତାକେ ଟିକେ ଭାଜିଦେବି ମୁଇଁ। ଆଉ ମସଲାଟା ଭାଜି ହେଇଯିବା ବେଲେ ମୁଇଁ ସେମିକେ ଲଗେଇଦେବି। ପାତଲ୍ଘଣ୍ଟା ସିଝି ଯାଇଥିଲାନ ମୋର୍, ତ ମୁଇଁ ଭଲ୍ କରି ଟିକେ ବିଲେଇ ଦେସି ପାତଲ୍ଘଣ୍ଟାକେ। ଆଉ ତାପରେ ଏଥି ମୁଇଁ ଦେଇଦେଲି ମିର୍ଚା ଗୁଣ୍ଡ ଟିକେ। ତ ବେଶୀ ମିର୍ଚା ଗୁଣ୍ଡ ଢାଲି ହେଇଯାଇଥିଲା, ଇତି ଦେଇ ହେଇଯାଇଥିଲା ବେଲେ ମୁଇଁ ଇଟା ଟିକେ ତାର୍ ଅଲଗେଇ ଦେଲି ମିର୍ଚା ଗୁଣ୍ଡକେ। ଆଉ ଭଲ୍ କରି ଭାଜିଦେବି, ଆଉ ଆଲୁ ଆଉ ସେମିକେ ଇଥି ଦେଇଦେବି। ତ ଆଲୁ ଆଉ ସେମିକେ ମୁଇଁ ଦେଇଦେଲି ଇଥି, ଆଉ ଭଲ୍ କରି ଘାଟି ଘୁଟା କରି ରେଡ଼ି ହେଇଯିବା ମୋର୍ ସେମି ତରକାରୀ। ତ କେନ୍ତା ଲାଗଲା ସେମି ତରକାରୀ? ଆପଣମାନେ ଏନ୍ତା ରାନ୍ଧସନ୍ କେଁ, କମେଣ୍ଟ କରିକିରି ବତାବେ। ତ ରନ୍ଧାବଢ଼ା ସରିଯାଇଥିଲା, ଆଉ ଇଟା ମୁଇଁ ପାତଲ୍ଘଟା ଗୁଟେ ପୁଡ଼ାସି ବଇଲି। ଆଜ୍ ପାତଲ୍ଘଟା ଚିଟ୍କା ଖାଇକେ ମନ୍ ଲାଗଲା, ତ ଗୁଟେ ପାତଲ୍ଘଟା ଇଟା ଛୋଟ୍ଟେ। ତ ପୁରା ପାଚି ନି ଥିଲାନ ଇ ପାତଲ୍ଘଟା, ନି ପାଚିଥାଇ। ଦରପଚାର ପାତଲ୍ଘଟା ଇଟା, ତ ପୁଡ଼ି ଦେଇଛେଁ ପାତଲ୍ଘଟା। ଆଉ କଞ୍ଚା ମିର୍ଚା ଦେମି ଇଥି ଯୁଡ଼େ, ଆଉ ଧନିଆ ପତର୍ ଟିକେ, ଆଉ ଲେସୁନ୍ ଦୁଇ ତିନ୍ କଲି ଇଟା ମୁଇଁ ଚତରଉଛେଁ, ଚିଟ୍କିବି ହେତି ପାତଲ୍ଘଟା ଥି। ତ ଏନ୍ତା ଚିଟ୍କା ପୁଟ୍କା ଦିନେ ଦିନେ ଖାଇଲେ ଭଲ୍ ଲାଗ୍ସି। ଇଥି ବରି ଯୁଡ଼େ ବି ଯଦି ଥିଲେ ପୁଡ଼େଇକିରି ଚିଟ୍କିଥିଲେ ଭଲ୍ ଲାଗିଥିତା, ୟା ତ ଭାଜିକିରି ଇଥି ଚିଟ୍କିଥିଲେ ଭଲ୍ ଲାଗିଥିତା। ତ ବରି ନିନ, କାଁ କର୍ମା, ହେନ୍ତେ ହି ଚଲାବାର୍ ଲାଗି ପଡ଼୍ବା। ଆଉ ଇଟା ମୁଇଁ ଭାତ୍ ବାଢ଼ି ଦଉଛେଁ ବାପାକେ ଖାଇକେ ଦେବାର୍ ଲାଗି। ତ ସେ ଖାଇ ବସିଗଲେନ, ତ ଇଟା ତାହାକୁ ବାଢ଼ି ଦଉଛେଁ ମୁଇଁ। ତାପରେ ଖାଇ ଖୁଆ ସାର୍ବେ, ଏତ୍କେ ଆମେ ଖାନା ପିନା କର୍ମୁ। ତ ଭାତ୍, ଦାଏଲ୍ ଆଉ ଉଇଲ୍ ଶାଗ୍ ଆଉ ସେମି ତରକାରୀ, ଏତ୍କି ଥିଲା ଶନିବାର ଦିନର୍ ଖାନା ପିନା। ଆଉ ଇଟା ଆମର୍ ଲାଗି ବାଢ଼ି ପକେଇଛେଁ ଭାତ୍। ଛୁଆମାନେ ଖାଇସାଇଲେନ, ବାବା ଖାଇସାଇଲେ, ତାପରେ ନିନିର୍ ବାପାର୍ ଲାଗି ଆଉ ମୋର୍ ଲାଗି ଇଟା ଭାତ୍ ବାଢ଼ିଛେଁ। ଆଉ ଇଟା ପାତଲ୍ଘଟାକେ ଚିଟ୍କି ଦେସି ପହେଲା ବଇଲି, ଆଉ ପାତଲ୍ଘଟାକେ ମୁଇଁ ଚିଟ୍କୁଛେଁ ଏତିକି। ତ ଏତ୍କି ଥିଲା ଆଜିର୍ ଖାନା ପିନା ଶନିବାର ଦିନର୍। ତ ଚିଟ୍କି ଚୁଟ୍କା ଦେସି ପାତଲ୍ଘଟାକେ, ଏତ୍କେ ଖାଇ ଖୁଆ ପକାମା। ଆପଣମାନେ ବି ଯଦି ନୁହେଁ ଖାଅନ୍ ବେଲେ ଖାଇ ପକଉଁତ୍। ଆଉ ସାରୁ ଚିଟ୍କା ବି ଭଲ୍ ଲାଗ୍ସି। ଏନ୍ତା ଚିଟ୍କା ପୁଟ୍କା ବଇଲେ ପାତଲ୍ଘଟା, ଫେର୍ ସାରୁକେ ସିଝେଇକିରି ଯଦି ଚିଟ୍କିବେ ବେଲେ ବି, ୟା ତ ଆଲୁ ଚିଟ୍କା, ହେନ୍ତା ଆଲୁ ଚିଟ୍କା ନୁ ପ୍ରାୟ ସାରୁ ଚିଟ୍କା ଆଉ ପାତଲ୍ଘଟା ଚିଟ୍କା ଭଲ୍ ଲାଗ୍ସି। ତ ପାତଲ୍ଘଟା ଚିଟ୍କିସି ବଇଲି, ବାଦଲ୍ ପାଗ୍ କରିଛେ, ଭଲ୍ ଲାଗ୍ବା କହିକିରି। ଦେଖୁନ୍, ଦର୍ ସିଝା ପାତଲ୍ଘଟା ଥିଲା ବେଲେ ଭଲ୍ କରି ଇଟା ପୁଡ଼ିନି, କାଁ କର୍ମା, ଚଲ୍ବା। ଟିକେ ଭଲ୍ କରି ମୁଇଁ ଚିଟ୍କି ଚୁଟ୍କା ଦେସି, ଏତ୍କେ କର୍ମା ଖାନା ପିନା। ତ ଭିଡିଓଟା ମୁଇଁ ଆଜକା ସନ୍ଧ୍ୟା ବେଲ୍ ତକ୍ କଣ୍ଟିନ୍ୟୁ କର୍ମି, ଦେଖବେ ଆପଣମାନେ। ତ ଇଟା ଖାଇ ଖୁଆ ସାରିକିରି ମୁଇଁ ଖୁରିଗିନା ମାଞ୍ଜି ପକେଇଥିଲି ନ। ଆଉ ଦେଖୁନ୍, ଟିକେ ଇଟା ଖରା ଟିକେ ଇଞ୍ଚରେଇଛେ, କପଡ଼ା ମାନେ ଶୁଖୁଛେ ଇଆଡ଼େ, ଟିକେ ଭଲ୍ କରି ଶୁଖବା, ଶୁଖେଇ ଦେଇଛେଁ। ଆଉ ଖରା ଖରା କରଲା ବେଲେ କପଡ଼ା ତାକେ ବାହାର୍ କରିଦେଇଥିଲି। ଇଟା ଟିକେ ଭୁରି ଭୁରି କରୁଥିଲା ବେଲେ ଭିତରେ ଢୁକେଇ ଦେଇଥିଲି ମୁଇଁ, ରଖିଦେଇଥିଲି କପଡ଼ା ମାନକେ। ଫେର୍ ଖରା ଟିକେ ଇଞ୍ଚରାଲା ବେଲେ ମୁଇଁ ଇଟା କପଡ଼ା ତାକେ ଶୁଖେଇ ଦେଇଥିଲି। ଆଉ ଇଟା ଦେଖୁନ୍, ଟାଇମ୍ ହେଇଯାଇଥିଲାନ 3:30। ଆଉ ଆମର୍ ଛୋଟୁ ଇଟା ବାହାରୁଛେ ଟିଉସନ୍, ତାକେ ମୁଇଁ ଇଟା ରାମ୍ପି କୁରି ଦଉଛେଁ, ସେ ଯିବା ଟିଉସନ୍। ବୁତା କାମ୍ ତ ସରିଯାଇଥିଲାନ ସବୁ, ପାଏନ୍ ପୁନା ଅନା ଉନି, ମଜା ଧୁଆ, ଖାଲି ବନ୍ଧାବି ଟିକେ ଘର୍ ଦୁଆର୍କେ। ଆଉ ଇଟା ଛୋଟୁକେ ପହେଲା ଲମେଇ ଦେସି ବୋଇଲି ଟିଉସନ୍। ଟିଉସନ୍ ଛାଡ଼ି ଆଇମି ଟିକେ, ଆଉ ତାର୍ ପରେ ବନ୍ଧା ଚତରା କରିଦେବି। ଆଉ ଛୋଟୁ କରୁଥିଲା ହାଏ ଇଟା ଆପଣମାନକେ। ଆଉ କାଁ କର୍ମା, ସ୍କୁଲ୍ ତ ସବୁ ବନ୍ଦ ହେଇଯାଇଛେ, ତ ଟିଉସନ୍ ହେଲେ ଯଉଥାଉଁ ଛୁଆମାନେ ବୋଲିକିରି ଇଟା ଛୋଟୁ ଯଉଛେ। ବଡ଼୍ ନିନି ଟିଉସନ୍ ଯଉଥିଲା, ବାକି ତାର୍ ମ୍ୟାଡ଼ମ୍ ବିହା ହେଇଗଲେ ବେଲେ ସେ ଆଉ ଟିଉସନ୍ ତାର୍ ଟିକେ ବନ୍ଦ ହେଇଯାଇଛେ। ଦେଖମା କେନ୍ କେନେ ଯଦି ମିଲବେ ବେଲେ ତାପନେ ଫେର୍ ଯିବା, ବାକି ଅନଲାଇନ୍ କ୍ଲାସ୍ କରୁଛେ ଘରେ। ତ ଇଟା ମୁଇଁ ଛୋଟୁକେ ଛାଡ଼ି ଯାଉଛେଁ। ବଡ଼୍ ନିନି ଯିସି ଛାଡ଼ିକେ ବେଲେ ଆଜ୍ ମୁଇଁ ନି ପାରେ ଯାଇ ବଏଲା, ଇଟା ଆଉ ମୁଇଁ ଯାଉଛେଁ ଛାଡ଼ିକେ। ପାଖର୍ ଘରେ ପଡ଼୍ସି, ଯେନ୍ ଘର୍ ଲାଗିକିରି ଅଛେ ଆମର୍। ସେ ମୁଇଁ ଯେନ୍ କହିଥିଲି ଯେ ନିନିର୍ ବର୍ଥଡେ ଦିନ ଆସିଥିଲେ, ଝିଆରୀ ଯେନ୍ ଆସିଥିଲେ, ତ ତାଙ୍କର୍ ଘରକେ ଯିସି ପଢ଼ି, ତାର୍ ଲିପି ଦିଦି ଘରକେ। ତ ଇଟା ଦେଖୁନ୍, ଟିଉସନ୍ ପଲେଇ ଆସିଥିଲାନ, ତାର୍ ବାପା ଆନି ଦେଇଥିଲେ କେକ୍। ତ ଇଟା କାଏଲ୍ ଆନି ଦେଇଥିଲେ ରାତି ବେଲେ, ଇଟା ବାହାର୍ କରୁଛେ ଛୋଟୁ, ଆଉ କେକ୍ କାଟି ଦିଅ କହୁଥିଲା ଇଟା। ତ ମୁଇଁ କହିଲି ତୁଇ କାଟି ପକା କହିକିରି କହିଲି ବେଲେ ସେ ଇଟା କାଟୁଥିଲା, ବାକି ତାହାକେ ଟିକେ ଟାଣ୍ ଲାଗ୍ଲା ଲେଖେ ଲାଗୁଛେ କେକ୍ଟା, ବେଲେ ମୁଇଁ କାଟି ନି ପାରେ ବଏଲା ବେଲେ ଇଟା ମୁଇଁ କାଟି ଦଉଛେଁ କେକ୍, ସେ ଖାଏବା। ଟିଉସନ୍ ନି ଯିବାର ଆଗରୁ ସେ କହୁଥିଲା ମୁଇଁ ଖାଇକିରି ଯିବି କହିକିରି, ତ ଭାତ୍ ଖାଇଥିଲା ବେଲେ ମୁଇଁ କହିଲି ଯେ ଟିଉସନ୍ ନୁ ଆଇଲେ ଖାଇବୁ କହିକିରି କହିଲି। ଇଟା ଟିଉସନ୍ ନୁ ଆଇଲା, ବେଗ୍ ବୁଗା ରଖଲା କି ଇଟା ଦୌଡ଼ିଛେ ସିଧା କେକ୍ ଖାଇବାର୍ ଲାଗି। ଆଉ ଇଟା ଦେଖୁନ୍, କାଟିକିରି ଦେଇଦେଲି ତାହାକେ। ଆଉ କହୁଥିଲା ଯେ ମୁଇଁ ଖଣେ ଖାଇବି ଆଉ ପଛେ ଖାଇମି ବାକିଟା କହିକିରି। ତ ଇଟା ମୁଇଁ ବଡ଼୍ ନିନିକେ ଫେର୍ କାଟି ଦଉଛେଁ, ଖାଏବା ସେ। ଆଉ କାଁ କହେମା, ଆଉ ହେତ୍କି ନ ବେଲ୍ ବୁଡ଼ାଟା। ଇଟା ଟାଇମ୍ ହଉଥିଲା 6। ତ ବଡ଼୍ ନିନି ପଛେ ଖାଇମି କେକ୍ କହେଲା। ଆଉ ଇଟା 6:30, 7 ବଜେ ନିକେ ଫେର୍ କେ ଭୋକ୍ ଲାଗୁଛେ ବଏଲା ଛୋଟୁ। ତ ଅଣ୍ଡା ଥିଲା ଆଉ ତାର୍ ବାପା ବ୍ରେଡ଼୍ ଆନି ଦେଇଥିଲେ, ତ ପାରୁଟି ବେଲେ ପାରୁଟି ଥି ଇଟା ମୁଇଁ, ଅଣ୍ଡା ଥିକେ କହୁଁ ନା, ଅଣ୍ଡା ଥିକେ ମୁଇଁ ଇଟା ପାରୁଟିକେ ବୁଥି ବୁଥିକିରି ତାହାକେ ବନେଇଦେମି ଅଣ୍ଡା ବ୍ରେଡ଼୍, ତ ଖାଏବା ସେ। ଆଉ ଇଟା ଟାକିଛେ କେତେ ଜଲ୍ଦି ବନାବ ବୋଲିକିରି, ଜଲ୍ଦି ଜଲ୍ଦି ବନ, ଜଲ୍ଦି ଜଲ୍ଦି ବନ କହିକିରି। ତ ଇଟା ମୁଇଁ ଅଣ୍ଡା ଫୁଟଉଥିଲି। ଆଉ ଅଣ୍ଡାକେ ପହେଲା ଫଟେଇ ଫୁଟା ଦେସି, ଆଉ ତାର୍ ପରେ ଯିବି ହାତ୍ ହୁତା ଧୁଇ ଆସ୍ଲେ ଏଥି ନୁନ୍ ନୁନା ଦେମି। ତ ଏନ୍ତା ଆଏଁସ୍ ବିଷର୍ ହେଇଥିବ ଯେନ୍ ଦିନ, ଖାଏବ ନି ପିଇବ ନି, ୟା ତ ନି ଖାଏଲେ ନି ପିଇଲେ ବି ଏନ୍ତା ଲେତେର୍ ପେତେର୍ ହେଇଥିଲେ ଭଲ୍ ନି ଲାଗେ, ଅଣ୍ଡା ଉଣ୍ଡି ହଉ କି ଯେନ୍ଟା ବି ହଉ। ତ ଇଟା ମୁଇଁ ହାତ୍ ହୁତା ଧୁଇ ଧୁଆ ଆସିକିରି ନୁନ୍ ଦେଇ ଦେଇଥିଲି ଆଉ ଭଲ୍ କରି ଫେଟି ଦେଇଥିଲି ଅଣ୍ଡାକେ। ଆଉ ତାପରେ ମୁଇଁ ଇଟା ତାୱା ଥିକେ ରିଫାଇନ୍ ତେଲ୍ ଟିକେ ଦେଇଦେଲି। ଆଉ ତେଲ୍ଟା ତ ପୁରା ଗରମ୍ ହେଇଯାଇଥିଲାନ, ତାୱା ବି ପୁରା କୁହୁଲି ଯାଇଥିଲା। ତ ମୁଇଁ ଇଟା ପାରୁଟିକେ ଅଣ୍ଡା ଥି ବୁଥି ବୁଥିକିରି ଇଥିକେ ଦେଇଦେମି ଆଉ ଉଲ୍ଟେ ପୁଲ୍ଟେ ଦେମି। ଇଥି ମିର୍ଚା ପାଉଡର୍ ଦେଲେ ବି ଭଲ୍ ଲାଗିଥିତା, ବାକି ଛୁଆମାନେ ଖାଏବେ, ହେଥିର୍ ଲାଗି ମୁଇଁ ମିର୍ଚା ପାଉଡର୍ ଦେଇନି ଇଥିକେ। ଆଉ ଏନ୍ତି ସୋଜ୍ ବନେଇ ଦଉଛେଁ। ତ ଦେଖୁନ୍, ଏନ୍ତା କରି ହେଇଥିଲା ଅଣ୍ଡା ବ୍ରେଡ଼୍। ଆଉ ଏଟିକେ ମୁଇଁ ଉଲ୍ଟେଇ ଦେସି, ଆଉ ଟିକେ ଲାଲ୍ ଲାଲ୍ ହେଇଯିବା ବେଲେ ରେଡ଼ି ହେଇଗଲା ଏତ୍କେ ନାସ୍ତା। ସନ୍ଧ୍ୟା ବେଲର୍ ନାସ୍ତା ଇଟା ଥିଲା ଏତ୍କି। ତ ଟିକେ ଲାଲ୍ ଲାଲ୍ ହେଇଯାଉ, ଦେଖୁନ୍ କେନ୍ତା ହେଇଛେ ଯେ। ଆଉ ଇଟା ଦୁଇ ପିସ୍ ଖାଇଦେଲେ ବି ପେଟ୍ ଭରିଯିସି, କାଏଁଯେ କି ପାରୁଟି ଏ, ଆଉ ପାରୁଟି ଅଣ୍ଡା ଏ, ତ ଇଟା ପୁରା ପେଟ୍ ଭରିଯିସି ଦୁଇ ପିସ୍ ଖାଇଲେ ବି, ଆଉ ପାଏନ୍ ଟିକେ ପିଇଦେଲେ ବେଲେ। ନିନି ମାନେ ଖାଇ ଦେଇଥିଲେ, ତ ରାତି ରୁଟି ରୁଟା ଆଉ ଖାଇନି ବିଲକୁଲ୍। ତ ମୁଇଁ ଗାଇଲ୍ ଲାଗୁଥିଲି, ଏନ୍ତାଟା ଆଉ ନି ବନେ କେଭେ ବୋଲିକିରି। ଏନ୍ତାଟା ଯଦି ଦେଇଦେବେ ବେଲବୁଡ଼ା ବେଲେ ଆଉ ବିଲକୁଲ୍ ମନ୍ ନି କରତ୍ ଖାଏବାର୍ କି କିଛି। ତ ଇଟା ବନେଇ ଦେଇଥିଲି, ଏତ୍କି ଥିଲା ନାସ୍ତା ସନ୍ଧ୍ୟା ବେଲର୍, ଶନିବାର ଦିନର୍ ସନ୍ଧ୍ୟା ବେଲର୍ ନାସ୍ତା ଇଟା। ଦେଖୁନ୍, ସବୁ ବନେଇ ଦେଇଥିଲି ମୁଇଁ ଗୁଟେ ଗୁଟେ କରି ଏନ୍ତା। ଆଉ ତାପରେ ମୁଇଁ ଛୋଟୁକେ ଇଟା ଖାଏବାର୍କେ ଦେଇ ଦେଇଛେଁ, ସେ ବସିକିରି ଖାଉଛେ ଇଟା। ଦେଖୁନ୍, ଭାରି ମନ୍ ଏନ୍ତା ଚୁଟୁକ୍ ପୁଟୁକ୍ ଖାଏବାର୍ଟା ତାହାକେ। ଆଉ ସେ ବିସ୍କୁଟ୍ କି ମିକ୍ସଚର୍ ଖା ବୋଇଲେ ସେ ବିଲକୁଲ୍ ମନ୍ ନି କରେ। ଆଉ ଏନ୍ତା ମାନେ ଯଦି ଖାଏବା ବେଲେ ଠିକ୍ ଏ ତାହାକେ। ତ ପ୍ରାୟ ମ୍ୟାଗି ବି ଖାଏସନ୍ ସନ୍ଧ୍ୟା ବେଲେ, ବାକି ମ୍ୟାଗିଟା ମୁଇଁ ଆଏଜ୍ ନି ଖାଏ ବଏଲେ ଦୁହି ଲୁକ। ଆଉ ଇଟା ଥିଲା ଅଣ୍ଡା ଆଉ ପାରୁଟି ବେଲେ ଇଟା ବନେଇ ଦିଅ ବଏଲେ, ହେଲେ ବନେଇ ଦେଇଥିଲି ଇଟା ମୁଇଁ। ଆଉ ଖାଇ ଖୁଆ ପକେଇଥିଲି ନ। ଇଟା ଦେଖି ଦେଖି ଖାଉଛେ ଟିଭି। ଆଉ ଇଟା ବଡ଼ ନିନିର ମଡ଼ାଲା ହେଇଛେ ନାସ୍ତା। ତ ଏତ୍କି ଥିଲା ଆଜିର୍ ଭିଡିଓ। କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରିକିରି ବତାବେ। ଭିଡିଓଟା ଯଦି ଭଲ୍ ଲାଗିଥିବା ହେଲେ ଲାଇକ୍ ଟେ କରବାର୍ କେ ବିଲକୁଲ ବି ନି ଭୁଲବେ। ଆଉ ତାପରେ ନେକ୍ସଟ ଆସ୍ବା ପୁଷ୍ପୁନିର ଭିଡିଓ। ତ ଆପଣ ଯଦି ଦେଖବାର୍ ଲାଗି ଚାହୁଁଛନ୍ ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍, ପାଖେ ଥିବା ବେଲ୍ ଆଇକନ୍କେ କ୍ଲିକ୍ କରିଦେବେ ଆଉ ଅଲ୍କେ ସିଲେକ୍ଟ କରବେ, ତାକି ମୁଇଁ ଯେତ୍କି ବି ନୂଆ ଭିଡିଓ ଛାଡ଼ମି ଆପଣଙ୍କର ପାଖକେ ମୋର୍ ନୋଟିଫିକେସନ୍ ପହଞ୍ଚିଯିବା। ତ କାଣା କହେମି, ପୁଷ୍ପୁନିର ଭିଡିଓ ଯଦି ଦେଖବାର୍ ଲାଗି ଚାହୁଁଛନ୍ ବେଲେ ଜଲ୍ଦି ଜଲ୍ଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ଫିର୍ ଦେଖା ହେମା ମୋର୍ ନେକ୍ସଟ ନୂଆ ଭିଡିଓରେ। ତବ ତକ୍ ରହିଲି, ବାଏ।